Hi friends, welcome back to my YouTube channel. ଆପଣମାନକୁ ସ୍ୱାଗତ କରୁଛେଁ ଆର୍ ଗୁଟେ ନ୍ୟୁ ମ୍ୟାରେଜ୍ ଭିଡିଓରେ। ତ ଚାଲୁନ୍, ଭିଡିଓଟା ଦେଖମା। ତ ଏଇଟା ହଉଛି ଗେଟ୍‌ର ଏଣ୍ଟ୍ରିଟା। ଦେଖିପାରୁଥିବେ କେତେ ସୁନ୍ଦର ହେଇଛେ ଯେ, ବହୁତ ବଢିଆ ଡେକୋରେସନ କରାହେଇଥିଲା। ତ ଆଜି ଗୁଟେ ଅଛି ମାରୱାଡ଼ି ବିହା। ତ ମୁଇଁ ପଲେଇ ଆସିଛେଁ ଆମର୍ ବରଗଡ଼ରେ ଯେନ୍ ଅଛି ହୋଟେଲ ମଙ୍ଗଲମ ପ୍ୟାଲେସ୍, ତ ସେନ୍‌କେ। ଚାଲୁନ୍ ଦେଖମା ଭିତରେ କାଣା ହଉଛେ ଯେ। ତ ମୁଇଁ ଯାଇକିନା ନା ଖାଇବାରେ ବସି ପଡ଼ିଥିଲି ନ ଫାଷ୍ଟ, ତ ଏଇଟା ବାବୁ ଭିଡିଓ ବନେଇକିନା ନେଇଥିଲା। ତ ମୋର୍ ଆଶା ଭିଡିଓଟା ଆପଣମାନକୁ ଭଲ୍ ଲାଗ୍‌ବା। ଯଦି ଭଲ୍ ଲାଗ୍‌ବା, ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ କରବାର୍ ଲାଗି ବିଲକୁଲ ବି ନା ଭୁଲବେ। ଆଉ ହେବା ବେଲେ ଫ୍ୟାମିଲି ଫ୍ରେଣ୍ଡସ୍ ମାନଙ୍କର ସାଙ୍ଗେ ଟିକେ ସେୟାର କରିଦେବେ। ଇନୁ ଦେଖୁନ୍, ଆମେ ସମସ୍ତେ ବସି ଯାଇଥିଲୁ ନ ଖାଇବାର୍ ଲାଗି। ଆଉ ମାରୱାଡ଼ି ମାନଙ୍କର ବିହାରେ ନା ତାକର୍ ଖାନା ଟିକେ ଅଲଗା ଥିସି ଆମର୍ ଓଡ଼ିଆ ମାନଙ୍କର୍ ନୁ। ତ ସେ ସବୁ ଟେଷ୍ଟ କରବାର୍ ଲାଗି ଆମେ ବସି ଯାଇଥିଲୁ ନ। ଆଉ ଇଆଡ଼େ ଅଛି ଏଇଟା, ମାନେ ଭୁଜିର ଲାଗି। ସିଆଡ଼େ ଷ୍ଟାର୍ଟରରେ ଦିଆ ହଉଥିଲା, ଇଆଡ଼େ ମାନେ ଭୁଜି ଷ୍ଟାର୍ଟ ନୁହେଁ ହୁଏ, ସିଆଡ଼େ ବରାତି ଯିବେ, ବରାତି ନୁ ଆସିଲେ ଯାକ ଦିଆହେବା। ଦେଖିପାରୁଥିବେ, ଡେକୋରେସନଟା ବହୁତ ସୁନ୍ଦର ହେଇଛେ, ବହୁତ ବଢିଆ ଲାଗୁଥିଲା। ଆପଣମାନେ ବିଲକୁଲ ଭିଡିଓଟା ସ୍କିପ୍ ନା କରବେ, ସ୍କିପ୍ କଲେ ଜାନି ନା ପାରନ୍। ଯଦି ଦେଖୁନ୍, ପୁରା ଫାଷ୍ଟରୁ ଲାଷ୍ଟ ଦେଖୁନ୍, ଯଦି ହେବା ବେଲେ ଫ୍ୟାମିଲି ଫ୍ରେଣ୍ଡସ୍ ମାନଙ୍କର ସାଙ୍ଗେ ଟିକେ ସେୟାର କରିଦେବେ। ଆମେ ଆଜି ବହୁତ ମଜା କରିଥିଲୁ, ମାନେ ବିହାଘର ଆସିକିନା। ଦେଖୁନ୍, ପୁରା ଷ୍ଟାର୍ଟିଂରୁ ଆସିଛୁଁ ଆର୍ ଭୁଜି ଲାଷ୍ଟ ତକ୍ ସରବାର୍ ତକ୍ ହିଁ ଖାଇଥିଲୁ। ଆଉ ମାନେ କିନି ମାରୱାଡ଼ି ମାନଙ୍କର କାଣା କାଣା ଡିଶ୍ ଥିସି ଜନା ନା ପଡ଼େ, ସବୁ ହିଁ ଟିକେ ଟିକେ ଟେଷ୍ଟ କଲା ବେଲେ ନା ଟାଇମଟା ହେନ୍ତି ହିଁ ପଲେଇ ଗଲା। ଆଉ ବହୁତ ବଢିଆ ଖାନା ଥିଲା, ବହୁତ ମାନେ କାଣା କହେମି, ପୁରା ଟେଷ୍ଟି ଥିଲା। ଆଉ ତାର୍ ସାଙ୍ଗେ ଡେକୋରେସନ୍ ଯେନ୍ ହେଇଥିଲା ନା, ସେଟା ଦେଖବାର୍ ଲାଗି ତ ଆହୁରି ଭଲ୍ ଲାଗୁଥିଲା, ବହୁତ ବଢିଆ ହେଇଥିଲା। ମାନେ ଆମର୍ ଓଡ଼ିଆ ଆଉ ମାରୱାଡ଼ି ମାନଙ୍କର ବିହାନୁ ନା ବହୁତ ମାନେ ଅଲଗା ଥିସି। ତାପରେ ଆମେ ଖାନା ପିନା କରି ସାରିଲା ପରେ ଆମେ ପିଲା ଘର ସାଇଡ୍ ନୁ ଆସିଥିଲୁ, ତ ସେମାନେ ଆମକୁ ଉପରକେ ଡାକି ନେଇଗଲେ, ସେମାନେ ଯେନ କି ରହୁଥିଲେ। ଆଉ ମାନେ ପିଲା ଘରେ ଟୁକେଲ ଘରେ ସମସ୍ତେ ଗୁଟେ ଜାଗାରେ ହିଁ ମାନେ ଥିସନ୍ ନା, ତ ଆମକୁ ଏଇଟା ପିଲା ଘରେ ଡାକି ନେଇଗଲେ। ତାରପରେ ଇନୁ ଆମେ ଟିକେ ବସଲୁ, ଇନୁ ସେ ମାନେ କଥାବାର୍ତ୍ତା ଲାଗଲୁ, କାଣା ଆଇସଛୁ ତ ଯେନ୍ତା ମାନେ ଫର୍ମାଲିଟି ମେଣ୍ଟେନ୍ସ ସେଟା କରଲେ। ତାରପରେ ଇନୁ ଏଇଟା କାଣା ନିଆ ହଉଥିଲା, ପିଲାକେ ଫାଷ୍ଟ ତାଙ୍କର୍ ମାନେ ଜାଣା ଥିସି ନାଇଁ କେଁ, କାଣା କାଣା କରୁସନ୍, ଆଗକେ ଦେଖିବେ ଭିଡିଓରେ। ତ ଏଇଟା ସବୁ ନେଇକିରି ମାନେ ଯାଉଛନ୍, ସେନ ଦିଆ ହେବା, କାଣା ହେବା। ତ ଚାଲୁନ୍ ଦେଖମା, ପିଲା ଏବେ କାଣା କରୁଛେ ଯେ। ତ ଏବେ ଏଇଟା ନା ତାଙ୍କର୍ କାଣା ଗୁଟେ ମଣ୍ଡପ ଭଲିଆ ଅଛେ, ଆଉ ସେନ ନା ପୂଜା ଚାଲିଛେ। ଆଉ ସେ ପୂଜା ଏଇଟା ଆମେ ଦେଖବାର୍ ଲାଗି ପଲେଇ ଆସିଲୁ। ଆଉ ଦେଖୁନ୍, ଏଇଟା କାଣା ତାଙ୍କର୍ ଚାଲିଛେ। ଆଉ ଦେଖିପାରୁଥିବେ ପିଲାର୍ ବ୍ୟାକ୍ ସାଇଡ୍‌ରେ କେନ୍ତା ଗୁଟେ ଛତା ଧରିକିନା ଠିଆ ହେଇଛେ, ପୁରା ମହାରାଜା ଷ୍ଟାଇଲରେ ତାଙ୍କର୍ ମ୍ୟାରେଜଟା ହେସି, ଦେଖିପାରୁଥିବେ। ସରିଲା ପରେ ତାରପରେ ଫିର୍ ବରାତି ଯିବେ, ହେନୁ ଟିକେ ଭାବି ମାନଙ୍କର ଡାନ୍ସ ଦେଖିଲେ ପୁରା କମାଲ କରିଦଉଛନ୍, ମାନେ ମସ୍ତ ପୁରା ଏନ୍ଜୟ କରୁଛନ୍। ଆଉ ହେନ୍ତା ଏନ୍ଜୟ କରବାର୍ କଥା ବି, ମ୍ୟାରେଜଟା କାଣା ବାର ବାର ଆସ୍ବା କେଁ? ଥରେ ଆସ୍ବା ନା। ତାରପରେ ଇଆଡ଼େ ଆମେ ଆସିଗଲୁ, ପ୍ରୋଜେକ୍ଟରରେ ଦେଖିପାରୁଥିବେ ତାଙ୍କର୍ ପ୍ରି ୱେଡିଂର ଚାଲିଥିଲା। ତ ଆମେ ସେନୁ ଟିକେ ଦେଖଲୁ, ଇଆଡ଼େ ଭୋଜି ଷ୍ଟାର୍ଟ ନାଇଁ ହେଇଥାଇନ, ଫିର୍ ତାର୍ ଟିକେ ପରେ ନା ଭୋଜି ଷ୍ଟାର୍ଟ ହେଇଗଲା। ଖାନା ପିନା କଲା ଭିତରେ ନା ଫିର୍ ଆସିଗଲେ ଦୁଲ୍ହା ଦୁଲ୍ହନ୍। ଦୁଲ୍ହା ଦୁଲ୍ହନ୍‌ର ପୁରା ଗ୍ରାଣ୍ଡ ୱେଲକମ୍ ହେଲା। ତାରପରେ ମୁଇଁ ଟିକେ ଟିକେ ଆପଣମାନଙ୍କୁ ମୋର୍ ଥୁତନା ଦେଖେଇ ଦଉଛେଁ, ନାଇଁ ଦେଖାଲେ କେନ୍ତା ଜାନବେ ବ୍ଲଗରଟା କିଏ? ତ ଟିକେ ଟିକେ ଦେଖେଇ ଦଉଛେଁ। ତ ଇନୁ ଇଟା ଦେଖିପାରୁଥିବେ, ପୁରା ଆସିଗଲେନ ମହାରାଜା ମହାରାନୀ ପୁରା। ତ ତାଙ୍କୁ କେନ୍ତା ଆସବେ, କାଣା କରବେ ଯେ ସବୁ ଫଟୋଗ୍ରାଫର ଯେନ୍ ମାନେ କି ଇଟା ମାନେ ଯେନ୍ ଡେକୋରେସନ୍ ବାଲେ ସବୁ ବତଉଛନ୍। ଇଆଡ଼େ ଧୂଆଁ ବି ବାହାର କରେଇ ଦେଲେନ। ଆଜିକାଲି ତ ଏଟା ଟ୍ରେଣ୍ଡିଂରେ ଚାଲିଛେ ନା, ଧୂଆଁ ବାହାର କରାବାରଟା। ଇ ସବୁ ଭୁରକୁଟି ଦେଖଲେ ନା ଲାଗ୍ସି କି ଆର୍ ଥରେ ମ୍ୟାରେଜ୍ କରିଦେତେ କି ଆମେ ବି ଏନ୍ତା ହେତୁଁ ବୋଲିକିନା ଲାଗ୍ସି ନା। ମତେ ତ ହେନ୍ତା ଲାଗ୍ସି, ଆପଣମାନଙ୍କୁ କେନ୍ତା ଲାଗ୍ସି, ଯେନ୍ ମାନେ ମ୍ୟାରେଜ୍ କରି ସାରଲେ ତ ମତେ କମେଣ୍ଟରେ କହେବେ ତ। ଇ ଯେନ୍ ବୁସ୍କୁକେ ଦେଖୁଛ ନାଇଁ, ଆମେ ଦୁଇ ଜଣ ଖେଲିଛୁଁ, ମାଡ଼ ହେଇଛୁଁ, ବହୁତ ବଢ଼ିଆ ମିଶିଛୁଁ। ତ ତାରପରେ ପୁରା କ୍ୟୁଟୁଟେ ଥିଲା, ଯେତେବେଲେ ଛୋଟେ ଥିଲା, ସୁନ୍ଦରୁଟେ ଥିଲା, ପତଲା ହେଇକିନା ଥିଲା, ଇହାଦେ ଟିକେ ମୋଟା ହେଇଯାଇଛେ। ଭଗବାନ ତାର ମ୍ୟାରେଜ୍ ଲାଇଫ୍‌କେ ସବୁବେଲେ ଭଲସେ ରଖିଥାଉନ୍। Happy marriage life. ତ ପଲେଇ ଆସଲେ ଷ୍ଟେଜ୍‌କେ ଆମର୍ ଦୁଲ୍ହା ଦୁଲ୍ହନ୍। ଆର୍ ଇମାନଙ୍କର ଗୁଟେ ନା ଏନ୍ତା ହେସି ଯେ ମାନେ ଦୁହି ଜଣଙ୍କର ରିସେପସନ୍ ପାର୍ଟି ଗୁଟେ ନ ହେସି। ତ ଆମର୍ ମାନେ ପିଲା ଘର୍ ସାଇଡ୍‌ରୁ ଯେ ଯାଇଥିବା ପିଲାକେ ମାନେ କାର୍ଡଟା ଦେବା, ଆଉ ଟୁକେଲ୍ ଘର୍ ସାଇଡ୍‌ରେ ଯେ ଯାଇଥିବା ନା, ଟୁକେଲ୍‌କେ ହିଁ, ଯେନ୍ ଆମେ ଗିଫ୍ଟ ହଉ, ପଇସା ହଉ, ଯାହା ବି ନେଇଥିବା ତାହାକେ ଦେମା। ତ ଆମେ ନାଇଁ ଜାନି କି ପିଲାକେ ଦିଆହେବା। ଆମେ ଭାବଲୁ କି ଆମର୍ ଯେନ୍ତା ଓଡ଼ିଆ ମାନଙ୍କର୍ ରିସେପସନ୍ ଚାଲସି, ଆମେ ଟୁକେଲ୍‌କେ ନେଇକିନା ଦିଆହେସି। ତ ହେନ୍ତା ଆମର୍ ଓଡ଼ିଆ ମାନେ ପ୍ରାୟ ବିହାଘର୍ ଯାଇଥିଲେ, ତ ସେମାନେ ଟୁକେଲ୍‌କେ ନେଇକିନା ଦଉଥିଲେ। ତ ଆମେ ତାଙ୍କର୍ ଘର୍ ସାଙ୍ଗେ ଯେହେତୁ କ୍ଲୋଜ୍ ଅଛୁଁ, ତ ମାନେ ପିଲାର ଯେନ୍ ମାନେ ସିଷ୍ଟରଟା ଅଛେ, ସେ କହେଲା କି ଦିଦି, ଆରୁ ସେନୁ ନାଇଁ ଦିଆ ହୁଏ, ସେଟା ଖାଲି, ତାର୍ ନାଁ ଅନିଲ୍, ତ ଅନିଲ୍‌କେ ଦିଆ ହେବା ପଇସା। ଆଉ ଆମର୍ ସାଇଡ୍‌ରେ ଯେତ୍କି ବି ଆଏସନ୍ ସମସ୍ତେ ଅନିଲ୍‌କେ ଦେବାର୍ କଥା, ଆର୍ ତାଙ୍କର୍ ସାଇଡ୍‌ରୁ ଯେତ୍କି ଆଏସନ୍ ତାଙ୍କୁ ଦେବାର୍ କଥା। ଏନ୍ତା ହେସି ଆମର୍ ମାରୱାଡ଼ି ବିହାରେ ବୋଲିକିନା କହେଲା। ତ ଇନୁ ଗୁଟେ ନୂଆ ଜିନିଷଟା ଶିଖବାର୍‌କେ ମିଲଲା। ତ କାଁ କର୍ମା, ଯେନ୍ ମାନେ ଦେଇଛନ୍, ଦେଇ ସାରିଛନ୍। ବହୁତ ଗରମ ହଉଥିଲା। ଖାନା ପିନା ସାରି କରି ଏଇଟା ଆମେ ବାହାରି ଗଲି ଘରକେ। ଘରକେ ପହଞ୍ଚିଲା ବେଲେ ଦେଖଲି ଭାଉଜ ଆସି ଯାଇଥିଲେ ନିକିକେ ଛାଡ଼ବାର୍ ଲାଗି। ତ ମତେ ଏଇଟା ଦେଖିକିନା କାହିଁ ଯାଇଥିଲ ଏତ୍କି ରେଡ଼ି ବେଡ଼ି ହେଇକିନା ବୋଲି ପଚରାଉଥିଲେ। ଆଉ ଦେଖିପାରୁଥିବେ, ମତେ ଦେଖିଦେଲେ କି ବହୁତ ଖୁସି ହେଇଗଲେ। ତ ଆଜିର ଭିଡିଓଟା ଏତ୍କି ନ, ଆଉ ଗୋଟେ ନେକ୍ସଟ ଭିଡିଓରେ ଫିର୍ ଭେଟ ପଡ଼ମା ସମସ୍ତେ। ଠିକ୍ ଅଛେ, ଓକେ, ବାଏ।